ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ଜୁହାର। ପହଲା ମୁଖିଆ ଖବର। ନୂଆ ଶ୍ରମ ଆଇନ ମହିଳା ଆଉ ଜୁଆନ ବର୍ଗ ଲାଗି ଆର୍ଥିକ ସୁଯୋଗ ସୁନିଶ୍ଚିତ କରବା, କହିଲେ ପ୍ରଧାନମନ୍ତ୍ରୀ। ନୂଆଦିଲ୍ଲୀନ ଚାଲିଥିବାର ଭାରତ ଆନ୍ତର୍ଜାତୀୟ ବାଣିଜ୍ୟ ମେଳାଥି ପାଲନ ହେଲା ଓଡ଼ିଶା ରାଜ୍ୟ ଦିବସ, ଯୋଗ ଦେଲେ ମୁଖ୍ୟମନ୍ତ୍ରୀ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଭଦ୍ରକ ଜିଲ୍ଲାନ 100 କୋଟିନୁ ଅଧିକା ଟଙ୍କାର 22ଟା ଉନ୍ନୟନ ପ୍ରକଳ୍ପର କଲେ ଶିଳାନ୍ୟାସ। ଆଏବା ମାର୍ଚ୍ଚ 31 ତକ୍ ରାଏଜେ ମୂଳପୋଛ ହେବା ନକ୍ସଲବାଦ, କହିଲେ ପୁଲିସ ମହାନିର୍ଦ୍ଦେଶକ। ଆଉର୍ ଦକ୍ଷିଣ ଆଣ୍ଡାମାନ ସାଗରନ ସୃଷ୍ଟି ହେଲା ଲଘୁଚାପ କ୍ଷେତ୍ର। ଏଥର ପୂରା ଖବର। କେନ୍ଦ୍ର ସରକାରଙ୍କର ନୂଆ ଶ୍ରମ ସଂହିତା ନିଷ୍ପତ୍ତିକେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ପ୍ରଶଂସା କରିଛନ୍। ଇ ସଂହିତାମାନଙ୍କର ଜରିଏ ବିଶ୍ୱସ୍ତରର ସାମାଜିକ ସୁରକ୍ଷା, ସର୍ବନିମ୍ନ ଆଉ ଠିକ୍ ସମିଆଥି ମଜୁରୀ, ସୁରକ୍ଷିତ କର୍ମସ୍ଥଳୀ, ମହିଳା ଆଉ ଜୁଆନ ବର୍ଗ ଲାଗି ଆର୍ଥିକ ସୁଯୋଗ ସୁନିଶ୍ଚିତ କରବା ବୋଲି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍। ସ୍ୱରାଷ୍ଟ୍ରମନ୍ତ୍ରୀ ଅମିତ ଶାହା ନୂଆ ଶ୍ରମ ସଂହିତା ଦେଶେ ପ୍ରଚଳନ ଲାଗି ଶ୍ରମିକମାନଙ୍କୁ ଅଭିନନ୍ଦନ ଜନେଇଛନ୍। ଇ ସଂହିତା ଶ୍ରମ ଆଇନ ଇତିହାସଥି ସବୁନୁ ବଡ଼ ସଂସ୍କାର ଆଏ ବୋଲି ଶ୍ରୀ ଶାହା କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍, ଦେଶର ଫି ଶ୍ରମିକଙ୍କର ଲାଗି ସୁରକ୍ଷିତ, ଫଟିକ୍ ଆଉ ସମାନ ଭବିଷ୍ୟତ ଲାଗି ସରକାର ଗୁଟେ ନିର୍ଣ୍ଣାୟକ ପଦକ୍ଷେପ ନେଇଛନ୍, ଯେନ୍ଟାକି ଶ୍ରମିକମାନଙ୍କୁ ନ୍ୟାୟପୂର୍ଣ୍ଣ ମଜୁରୀ, ସୁରକ୍ଷିତ କର୍ମକ୍ଷେତ୍ର ଆଉ ଦୀର୍ଘକାଳୀନ ସାମାଜିକ ସୁରକ୍ଷାକେ ସୁନିଶ୍ଚିତ କରୁଛେ। ନୂଆଦିଲ୍ଲୀନୁ ଚାଲିଥିବାର 44 ନମ୍ବର ଭାରତ ଅନ୍ତର୍ଜାତୀୟ ବାଣିଜ୍ୟ ମେଳାଥି ଆଏଜ୍ ଓଡ଼ିଶା ରାଜ୍ୟ ଦିବସ ପାଲନ କରାଯାଉଛେ। ସମାରୋହଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇଛନ୍। ତାର୍ ଆଘନୁ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କେନ୍ଦ୍ର ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଜେ.ପି. ନଡ୍ଡାଙ୍କୁ ଭେଟିକିରି ରାଜ୍ୟର ସ୍ୱାସ୍ଥ୍ୟ ଭିତ୍ତିଭୂମିର ବିକାଶ ଆଉ ଭବିଷ୍ୟତ କାର୍ଯ୍ୟଧାରା ବାବଦେ ଆଲୋଚନା କରିଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ ଭଦ୍ରକ ଜିଲ୍ଲା ଧାମନଗରନ ଲୌହମାନବ ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର 150 ନମ୍ବର ଜୟନ୍ତୀ ଅବସରେ ହେଇଥିବାର ଏକତା ପଦଯାତ୍ରାଥି ଯୋଗ ଦେଇଛନ୍। ଇ ଅବସରେ ଶ୍ରୀ ପ୍ରଧାନ ଓଡ଼ିଶା ସହେତେ ଦେଶକେ ଏକତା ସୂତ୍ରଥି ବାନ୍ଧି ରଖବାର୍ ଲାଗି ସର୍ଦ୍ଦାର ପଟେଲଙ୍କର ତ୍ୟାଗ ବହୁତ ଥିଲା ବୋଲି କହିଛନ୍। ଏ ଅଞ୍ଚଳ ବିକାଶ ପାଇଁ ରାଜ୍ୟ ସରକାରଙ୍କ ତରଫରୁ ଓଡ଼ିଶାର ମୁଖ୍ୟମନ୍ତ୍ରୀ ମୋହନ ମାଝୀଙ୍କୁ ଧନ୍ୟବାଦ ଦେବି। ସେ ଅଞ୍ଚଳ ବିକାଶ ପାଇଁ ଜିଲ୍ଲା ପ୍ରଶାସନକୁ ବି ଧନ୍ୟବାଦ ଦେବି। 101 କୋଟି ଟଙ୍କାର 22ଟି ପ୍ରକଳ୍ପ, ଲୋକ କଲ୍ୟାଣର, ଲୋକ ବିକାଶର 22ଟି ପ୍ରକଳ୍ପ ଆଜି ଲୋକାର୍ପଣ ହେଲା। ଇ ଅବସରେ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ 100 କୋଟିନୁ ଅଧିକା ଟଙ୍କାର 22ଟା ଉନ୍ନୟନ ପ୍ରକଳ୍ପର ଶିଳାନ୍ୟାସ କରିଛନ୍। ଇତାର ସହେତେ ଜିଲ୍ଲାର ଧାମନଗର ଗୋହିରା ଟିକରାଠାନେ ଥିବାର ଅର୍ଜୁନ ଗଛ ପାଖେ ହନୁମାନ ପୀଠର ବିକାଶ ଲାଗି କେନ୍ଦ୍ରମନ୍ତ୍ରୀ ଜିଲ୍ଲା ପ୍ରଶାସନକେ ନିର୍ଦ୍ଦେଶ ଦେଇଛନ୍। ନଦୀମାନଙ୍କର ବାଏଲ୍ କାଢ଼ବାର୍ ଲାଗି ରାଜ୍ୟ ସରକାର ଖୁବ୍ ଜଲଦି ଏମ୍ଏସ୍ପି ଲାଗୁ କରବେ ବୋଲି ଖଣି ମନ୍ତ୍ରୀ ବିଭୂତି ଭୂଷଣ ଜେନା ସୂଚନା ଦେଇଛନ୍। ମନ୍ତ୍ରୀ ଶ୍ରୀ ଜେନା କହିଛନ୍, ବେଆଇନ ଭାବେ ବାଏଲ୍ କାଢ଼ବାରଟାକେ ରୋକବାର୍ ଲାଗି ସରକାର ଏମ୍ଏସ୍ପି ଲାଗୁ କରବାର୍କେ ଯାଉଛନ୍। ଲିଜ୍‌ଧାରୀମାନେ ମନଇଚ୍ଛା ଦର୍ ବଢ଼େଇ ନାଇଁ ପାରନ୍। ସରକାର ଧାରିଜ୍ କରିଥିବାର ଏମ୍ଏସ୍ପି ଦର୍ ଥି ହିଁ ବାଏଲ୍ ବିକବେ। ଇତାର ଜରିଏ ଲୁକ୍କୁ କମ୍ ଦାମ୍ ଥି ବାଏଲ୍ ମିଲିପାରବା। ସେନ୍ତା ଖଣିମାନଙ୍କର ଭିଲ୍ ଇ-ନିଲାମ ହେବା ଆଉ ଲଟେରୀ ଜରିଏ ଲିଜ୍ ବଣ୍ଟାଯିବା ବୋଲି ମନ୍ତ୍ରୀ ଶ୍ରୀ ଜେନା କହିଛନ୍। ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାରର ଗନ୍ତିମନ୍ତି ଲାଗି ଖୁବ୍ ଜଲଦି ଏସ୍ଓପି ଅନାଯିବା ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍, ରାଜ୍ୟ ସରକାର ଏସ୍ଓପି ଅନୁମୋଦନ କଲେ ଗନ୍ତିମନ୍ତି ପ୍ରକ୍ରିୟା ମୂଲ ହେବା। ଏଥି ରିଜର୍ଭ ବ୍ୟାଙ୍କର ଅଧିକାରୀମାନଙ୍କୁ ସାମିଲ ହେବାର୍କେ ଅନୁରୋଧ କରାଯିବା। ପୂରା ପ୍ରକ୍ରିୟା ଲାଗି 2.5ନୁ 3 ମାସ ସମୟ ଲାଗବା। ଅଳଙ୍କାରମାନଙ୍କର ଡିଜିଟାଲ ଫଟୋଗ୍ରାଫି କରାଯିବା ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ସେନ୍ତା ଏମାର ମଠର ରୂପା ଇଟା ରତ୍ନଭଣ୍ଡାରକେ ଆନବାର୍ ଲାଗି ଆଇନ ଆଧାରଥି ପଦକ୍ଷେପ ନିଆଯିବା ବୋଲି ଆଇନ ମନ୍ତ୍ରୀ କହିଛନ୍। ଆପଣମାନେ ଖବର ଶୁଣୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଆଏବା ବଛର ମାର୍ଚ୍ଚ 31 ତକ୍ ଓଡ଼ିଶାନୁ ନକ୍ସଲବାଦର ମୂଳପୋଛ ହେବା ବୋଲି ପୁଲିସ ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ଖୁରାନିଆ କହିଛନ୍। କନ୍ଧମାଲନୁ ଆଏଜ୍ ନକ୍ସଲ ସ୍ଥିତିର ସମୀକ୍ଷା କରିକରି ଶ୍ରୀ ଖୁରାନିଆ କହିଛନ୍, 2026 ମସିହା ତକ୍ ଦେଶୁ ନକ୍ସଲବାଦ ଶେଷ କରବାର୍ ଲାଗି ସ୍ୱରାଷ୍ଟ୍ର ମନ୍ତ୍ରୀଙ୍କର ନିର୍ଦ୍ଦେଶ ରହିଛେ। ଇତାକେ ନଜର ଥି ରଖିକରି ରାଜ୍ୟ ସରକାର କାମ କରୁଛନ୍। ଓଡ଼ିଶାନୁ ଇହାଦେ ମାତର୍କ 80ନୁ 85 ନକ୍ସଲବାଦୀ ଅଛନ୍। ସେ ଭିତରୁ ବଡ଼ଭାଗି ଅଣଓଡ଼ିଆ ଆନ୍। କନ୍ଧମାଲ ଜିଲ୍ଲା ଇହାଦେ ସବୁନୁ ବେଶୀ ନକ୍ସଲ ଥି ପ୍ରଭାବିତ ଅଛେ। ନକ୍ସଲବାଦୀଙ୍କର ତାଲିକା ତିଆର କରାଯାଉଛେ। କଳାହାଣ୍ଡି, ନୂଆପଡ଼ା, ବୌଦ୍ଧ, ରାୟଗଡ଼ା, ଗଜପତି ଜିଲ୍ଲାର ଲାଗି ଭିଲ୍ ତାଲିକା ତିଆର କରାଯାଉଛେ। ଅସ୍ତ୍ର ଛାଡ଼ିକରି ମୁଖିଆ ରାସ୍ତାଥି ସାମିଲ ହେବାର୍କେ ନକ୍ସଲବାଦୀମାନଙ୍କୁ ଆହ୍ୱାନ ଦିଆଯାଉଛେ। ଏଥିର୍ଲାଗି ରାଜ୍ୟ ସରକାରଙ୍କର ତରଫୁ ସ୍ୱତନ୍ତ୍ର ପଲିସି ଭିଲ୍ ରହିଛେ ବୋଲି ଶ୍ରୀ ଖୁରାନିଆ କହିଛନ୍। କନ୍ଧମାଲ ଉତରୁ ବୌଦ୍ଧ ଜିଲ୍ଲାନୁ ଭିଲ୍ ଶ୍ରୀ ଖୁରାନିଆ ନକ୍ସଲବାଦ, ଗଞ୍ଜେଇ ଆଉ ଆଇନ ଶୃଙ୍ଖଳା ସ୍ଥିତିର ସମୀକ୍ଷା କରିଛନ୍। ମହାନ ବିପ୍ଳବୀ ଶହୀଦ ଲକ୍ଷ୍ମଣ ନାୟକଙ୍କର ଅସାଧାରଣ ଦେଶପ୍ରେମ, ଅଦମ୍ୟ ସାହସ ଆର୍ ନିର୍ଭୀକ ସଂଗ୍ରାମୀ ଜୀବନକେ ସୁର୍ତ୍ତା କରିକରି ଆଏଜ୍ ସାରା ରାଏଜେ ତାଙ୍କର ଜୟନ୍ତୀ ପାଳନ କରାଯାଉଛେ। କୋରାପୁଟ ଜିଲ୍ଲାନୁ ଭାରତ ଛାଡ଼ ଆନ୍ଦୋଳନ ଥି ଆଦିବାସୀ ନେତା ବୀର ଲକ୍ଷ୍ମଣ ନାୟକ ବଡ଼ ଭୂମିକା ନେଇଥିଲେ। ଇ ଅବସରେ ବିଧାନସଭା ପରିସରନୁ ଥିବାର ଶହୀଦ ଲକ୍ଷ୍ମଣ ନାୟକଙ୍କର ପ୍ରତିମୂର୍ତ୍ତି ଥି ବାଚସ୍ପତି ସୁରମା ପାଢ଼ୀ ଫୁଲମାଲ ଚଢ଼େଇଛନ୍। ଓଡ଼ିଶାର ଆଦିବାସୀ ଜନଜାତିର ଗାନ୍ଧୀ, ବୀରପୁତ୍ର ଶହୀଦ ଲକ୍ଷ୍ମଣ ନାୟକଙ୍କର ଆଦର୍ଶ ନୂଆ ପିଢ଼ି ଲାଗି ତହକ ହେଇକରି ରହେବା ବୋଲି ବାଚସ୍ପତି ଶ୍ରୀମତୀ ପାଢ଼ୀ କହିଛନ୍। ଆଏଜ୍ ସକାଲ ବେଲା ଆଦିବାସୀ ପ୍ରଦର୍ଶନୀ ପଡ଼ିଆ ଆଉ କଳିଙ୍ଗ ହସ୍ପିଟାଲ ଛକନୁ ଥିବାର ଶହୀଦ ଲକ୍ଷ୍ମଣ ନାୟକଙ୍କର ପ୍ରତିମୂର୍ତ୍ତି ଥି ଭିଲ୍ ମାଲ୍ୟାର୍ପଣ କରାଯାଇଥିଲା। ଭୁବନେଶ୍ୱର ଜୟଦେବ ଭବନନୁ ଶହୀଦ ଲକ୍ଷ୍ମଣ ନାୟକଙ୍କର ରାଜ୍ୟସ୍ତରୀୟ ଜୟନ୍ତୀ ସମାରୋହ ମୂଲ ହେଇଛେ। ଏଥି ମୁଖ୍ୟ ଅତିଥି ଭାବେ ଅନୁସୂଚିତ ଜନଜାତି ଆଉ ଅନୁସୂଚିତ ଜାତି ଉନ୍ନୟନ ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ସମ୍ବଲପୁର ଜିଲ୍ଲା ଚିପିଲିମାଠାନେ ଗୁଟେ ପ୍ରାଣୀ ଚିକିତ୍ସା ବିଜ୍ଞାନ ଆଉ ପ୍ରାଣୀ ପାଲନ କଲେଜ ସ୍ଥାପନା ପ୍ରସ୍ତାବକେ ଅନୁମୋଦନ ମିଲିଛେ। ଇ ବାବଦେ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ସାମାଜିକ ଗଣମାଧ୍ୟମ ଥି ସୂଚନା ଦେଇଛନ୍। ଇତାର ସହିତ ମନ୍ତ୍ରୀ କେନ୍ଦ୍ର ଆଉ ରାଜ୍ୟ ସରକାରଙ୍କୁ ଧନ୍ୟବାଦ ଜନେଇଛନ୍। ପ୍ରାଣୀପାଲନ ଆଉ ଗ୍ରାମୀଣ ଅର୍ଥନୀତିକେ ବରକସ୍ କରବାର ଦିଗେ ଇ କଲେଜ ବଡ଼ ଭୂମିକା ନେବା। ଇ ପଦକ୍ଷେପ ସମ୍ବଲପୁରନୁ କୃଷି ଗବେଷଣାକେ ତହକାବାର ସହିତ ରାଜ୍ୟର ପ୍ରାଣୀପାଲନ, କୃଷକ ଆଉ ଛାତ୍ରଛାତ୍ରୀମାନଙ୍କର ଲାଗି ବଡ଼ ସୁଯୋଗ ଆନିଦେବା ବୋଲି ଶ୍ରୀ ପ୍ରଧାନ ଆଶ କରିଛନ୍। ସମ୍ବଲପୁର ଗଙ୍ଗାଧର ମଣ୍ଡପ ପଡ଼ିଆନୁ ସାଂସଦ ଖେଲ ମହୋତ୍ସବ ଥି କବାଡ଼ି ପ୍ରତିଯୋଗିତା ଚାଲିଛେ। ଏଥି ସମ୍ବଲପୁର ସଂସଦୀୟ କ୍ଷେତ୍ରର ଭିନ୍ ଭିନ୍ ଇଲାକାର 16ଟା ଲେଖା ପୁରୁଷ ଆଉ ମହିଳା ଦଲ ଭାଗ ନେଇଛନ୍। ଆଏବାକାଲ ଫାଇନାଲ ମ୍ୟାଚ୍ ଖେଲାଯିବା। ଫାଇନାଲ ଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ବୌଦ୍ଧ ଜିଲ୍ଲାନୁ ଆଏବା ମାସ 16 ତାରିଖ ଧାନ୍ ଘିନା ମୂଲ ହେବା। ଜିଲ୍ଲାର କଣ୍ଟାମାଲ ବ୍ଲକନୁ ପହେଲା 16 ତାରିଖ ଦିନ ମଣ୍ଡି ଖୁଲବା। ତାର ଉତରୁ 23 ତାରିଖ ଦିନ ବୌଦ୍ଧ ଆଉ ହରଭଙ୍ଗା ବ୍ଲକନୁ ଧାନ୍ ମଣ୍ଡି ଖୁଲାଯିବା। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟନୁ 2025-26 ଖରିଫ ଧାନ୍ ଘିନାକେ ନେଇକରି ହେଇଥିବାର ଜିଲ୍ଲାସ୍ତରୀୟ କମିଟି ବୈଠକ ଥି ଇ ନିଷ୍ପତ୍ତି ନିଆଯାଇଛେ। କେନ୍ଦ୍ର ସରକାରଙ୍କର ନୂଆ ଶ୍ରମ ସଂହିତାକେ ସବୁ ମହଲନୁ ସ୍ୱାଗତ କରାଯାଉଛେ। ଇ ପଦକ୍ଷେପ ଶ୍ରମିକମାନଙ୍କର ଲାଗି ଗୁଟେ ଉଚିତ ପଦକ୍ଷେପ ଆଏ ବୋଲି ବଲାଙ୍ଗୀର ଜିଲ୍ଲାନ ମତ ପ୍ରକାଶ ପାଉଛେ। ଇତାର ଜରିଏ ଶ୍ରମିକମାନେ ସୁରକ୍ଷିତ ରହେବାର ସହିତ ସିଧାସଳଖ ଇତାର ଲାଭ ପାଇପାରବେ ବୋଲି ବଲାଙ୍ଗୀରର ଓକିଲ ସଂଘ ସଭାପତି ଭବାନୀ ଶଙ୍କର ଶତପଥୀ କହିଛନ୍। ଏଟା ଲେବରର୍ସ ମାନଙ୍କର ଲାଗି ଗୁଟେ ବହୁତ ଉପଯୋଗୀ ସାବିତ ହେବାର ଜଣା ପଡୁଛି। ତ ହଉଛି ଗୁଡ଼ାଏ ରିଫର୍ମେସନ୍ ସେ ଭିତରେ ତାମାନେ ଯାହା ଜଣା ପଡୁଛି, ତାହା ବିଶେଷ ଭାବରେ ତମର ଲେବର ମାନଙ୍କୁ ଲାଭଦାୟକ ହେବ। 2 ନମ୍ବରରେ ପେପରଲେସ୍ କରବାର୍ ଲାଗି ସେମାନେ ନିଷ୍ପତ୍ତି ନେଇଛନ୍, ଯେନ୍ଥିରେ କି ତାମାନେ ବିଶେଷ ଆପ୍ଲିକେସନ୍ ବା କାଗଜପତ୍ରର ତାମାନେ ଲେବର ମାନଙ୍କର ତାମାନେ କୌଣସି ପ୍ରକାର ଦରଖାସ୍ତ ବା ଇଏ ଏକକାଳୀନ ତାମାନେ ବିଭିନ୍ନ ସମସ୍ୟାର ସମାଧାନ ଲାଗି ଏଥିରେ ତାମାନେ ବ୍ୟବସ୍ଥା କରାଯାଇଛି। ଲୌହମାନବ ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର 150 ନମ୍ବର ଜୟନ୍ତୀ ଅବସରେ ଦେବଗଡ଼ନ ଆଏଜ୍ ଏକତା ପଦଯାତ୍ରା ଆୟୋଜନ କରାଯାଇଥିଲା। କାର୍ଯ୍ୟକ୍ରମ ଥି ପଞ୍ଚାୟତୀରାଜ ଆଉ ପାନୀୟ ଜଳ ମନ୍ତ୍ରୀ ରବିନାରାୟଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପଦଯାତ୍ରାକେ ଶୁଭାରମ୍ଭ କରିଥିଲେ। ପଦଯାତ୍ରା ଦେବଗଡ଼ ଇନ୍ଦିରା ଗାନ୍ଧୀ ଷ୍ଟାଡିୟମନୁ ବାହାରିକରି ସହର ପରିକ୍ରମା କରିକରି ଫେର୍ ଷ୍ଟାଡିୟମକେ ଫେରିଥିଲା। ନୂଆପଡ଼ା ଜିଲ୍ଲା ସୁନାବେଡ଼ା ଅଭୟାରଣ୍ୟନୁ ମୋବାଇଲ ସ୍ୱାସ୍ଥ୍ୟ କ୍ଲିନିକ୍ ଉଦ୍ଘାଟିତ ହେଇଛେ। ବିଧାୟକ ଜୟ ଢୋଲକିଆ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପ୍ରକଳ୍ପର ଶୁଭାରମ୍ଭ କରିଛନ୍। ଆଏବା ଦିନେ ଜିଲ୍ଲାର ଦୁର୍ଗମ ଇଲାକାମାନକେ ସ୍ୱାସ୍ଥ୍ୟ ସେବାକେ ଆହୁରି ବରକସ୍ କରବାରକେ ସରକାରଙ୍କର ଚେଷ୍ଟା ଜାରି ରହିଛେ ବୋଲି ବିଧାୟକ ଶ୍ରୀ ଢୋଲକିଆ କହିଛନ୍। ସୁବର୍ଣ୍ଣପୁର ଲୋକମହୋତ୍ସବ ଆଉ ପଲ୍ଲୀଶ୍ରୀ ମେଳା 2026 ଆୟୋଜନ ଲାଗି ଜିଲ୍ଲା ପ୍ରଶାସନ ତରଫୁ ଆଏଜ୍ ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ଜିଲ୍ଲାପାଳ ଡକ୍ଟର ନୃପରାଜ ସାହୁଙ୍କର ସଭାପତିତ୍ୱ ଥି ହେଇଥିବାର ବୈଠକ ଥି ଜିଲ୍ଲାସ୍ତରୀୟ ଅଧିକାରୀମାନେ ଯୋଗ ଦେଇକରି ମହୋତ୍ସବ ସୁରୁଖୁରୁ ଥି ପାଳନ କରବାର୍ ଲାଗି ଆଲୋଚନା କରିଥିଲେ। ଇହାଦେ ପାଣିପାଗ। ଦକ୍ଷିଣ ଆଣ୍ଡାମାନ ସାଗରନୁ ଆଏଜ୍ ଗୁଟେ ଲଘୁଚାପ କ୍ଷେତ୍ର ସୃଷ୍ଟି ହେଇଛେ। ଆଏବା 2 ଦିନ ଭିତରେ ଇଟା ପଶ୍ଚିମ ଆଉ ଉତ୍ତର ପଶ୍ଚିମ ଦିଗ ଆଡ଼େ ଯିବା। ସୋମବାର ଦିନ ତକ୍ ଲଘୁଚାପ କ୍ଷେତ୍ର ଅବପାତ ଥି ବଦଲି ପାରେ ବୋଲି ଭାରତୀୟ ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛେ। ପାଣିପାଗ ବିଶେଷଜ୍ଞଙ୍କର ସୂଚନା ଅନୁସାରେ ଆଏବା ବୁଧବାର ତକ୍ ଅବପାତ ଆହୁରି ଘନୀଭୂତ ହେଇକରି 28 ତାରିଖ ବେଲକେ ବାତ୍ୟା ଥି ବଦଲି ପାରେ। ଶେଷେ ମୁଖିଆ ଖବର ଫେର୍ ଘାଏ। ନୂଆ ଶ୍ରମ ଆଇନ ମହିଳା ଆଉ ଜୁଆନ ବର୍ଗ ଲାଗି ଆର୍ଥିକ ସୁଯୋଗ ସୁନିଶ୍ଚିତ କରବା, କହିଲେ ପ୍ରଧାନମନ୍ତ୍ରୀ। ନୂଆଦିଲ୍ଲୀନୁ ଚାଲିଥିବାର ଭାରତ ଆନ୍ତର୍ଜାତୀୟ ବାଣିଜ୍ୟ ମେଳା ଥି ପାଳନ ହେଲା ଓଡ଼ିଶା ରାଜ୍ୟ ଦିବସ, ଯୋଗ ଦେଲେ ମୁଖ୍ୟମନ୍ତ୍ରୀ। ଆଏବା ମାର୍ଚ୍ଚ 31 ତାରିଖ ତକ୍ ରାଏଜେ ମୂଳପୋଛ୍ ହେବା ନକ୍ସଲବାଦ, କହେଲେ ପୁଲିସ ମହାନିର୍ଦ୍ଦେଶକ। ଆଉର୍ ଦକ୍ଷିଣ ଆଣ୍ଡାମାନ ସାଗରନ ସୃଷ୍ଟି ହେଲା ଲଘୁଚାପ କ୍ଷେତ୍ର। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।